ଚ୍ୟାନେଲ୍। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଭଲ୍ ରହିକିନା ଆମର୍ ଭ୍ଲଗ୍‌ଟାକେ ଦେଖୁଥିବେ। ଆଉ ଦେଖିପାରୁଥିବେ କେତେ, ଏଖେନ୍ 5 ବଜୁଛେ ଆଉ ପୁରା ସକାଳ ହେଇଗଲାନ। ଆଉ ମୁଇଁ ଗାଡ଼ିଥି ବଇଛେଁ ଆଉ ବନମାଲ ଯାଉଛେଁ ଆଜକା ଯାତ୍ରା ଦେଖି। ଆଉ ଆଜକା ଫନି ଫନି ଭିଡ଼ିଓ ମାନେ ଆଏବା। ଦେଖିପାରୁଥିବେ, ମୁଇଁ ତିଆର୍ ହେଇଗଲିନ। ଆଉ ଯୁ, ଆଉ ହେନେ ଫିର୍ ଆପଣମାନକେ ମିଲମା। ତ ବାଏ। ତ ଫାଇନାଲି ଗାଇସ୍, ଦେଖିପାରୁଥିବେ ମୁଇଁ ବାହାରି ଗଲିନ। ଆମର୍ ମାମା ଆଉ ଏଇଟା ମୋର୍ ପୁତୁରା ବି ବାହାରି ଗଲେନ। ହାଏ କରିଦେ। ହାଏ କରିଦେ ବେଟା। ହାଏ। ଆଉ ଏନା ବି ବାହାରୁଛନ୍ ମୋର୍ ମା ହେକରା ଆଉ ମୁନା ଦିଦି। ଫାଇନାଲି ବାହାରି ସାରି ଦେଲେନ, ଦେଖିପାରୁଥିବେ ତାକର୍ ମେକଅପ୍ ନି ଆସାରେ ଆଉ କେନ୍ତା ନାଚି ଡେଗୁଛନ୍। ଆଉ ଆପଣମାନଙ୍କର ସଙ୍ଗେ ଯାଇକରା ଏନେ ମିଲୁଛେଁ, ବାଏ। ତ ଦେଖିପାରୁଥିବେ ଗାଇସ୍, ପଲେଇ ଆଇଲିନ, ଆଉ ଏଇଟା ଖୁବ୍ ଦୂରେ ନେଇ ଗଲେନ, ଆଉ ସେ ବାଟେ ଯାଇକରା ଆପଣମାନଙ୍କୁ क्या करेगा? नहाएगा? ଯାଉଛୁ। ଆଉ ପୁରା କେତେ ଭିଡ଼ ଅଛନ୍ ଆଉ ପୁରା ଅସଂଖ୍ୟ ଲୋକ୍ ଦେଖି ଅଛନ୍। ଆଉ ଦେଖିପାରୁଥିବେ, ରେହେଟି ବି ଆଇଛେ, ପୁରା ସୁନ୍ଦର ଦିଶୁଛେ। ଆଉ ଦେଖିପାରୁଥିବେ, ଏଟା ଛୁଆମାନେ ପୁରା ପାଏନ୍ ଥି ବୋଟି ଚଲଉଥିଲେ। ଆଉ ଦେଖୁ, ମେଲା ଘୁମୁ। ଚଲୋ ମଜା କରୁ। ହଁ। ଖାଇବା। ତ ହେ ଗାଇସ୍, ଦେଖିପାରୁଥିବେ ମୁଇଁ ପଲେଇ ଆଇଲିନ, ଆଉ ଆମେ ସଭେ ପଲେଇ ଆଇଲୁନ, ଆଉ ପାଲ୍ଟି ବି ସରିଗଲାନ। ଦେଖିପାରୁଥିବେ କମଲଟେ ଉଡ଼ିଛେ, ଇନେ ଝାଡ଼ କରିଛେ, ପୁରା AC ଚଲାଇଛେ ଇନେ ପୁରା ଏତେ ଥି କି ଆରେ ବହୁତ ଆପଣମାନକେ ଦେଖେଇ ଦଉଛେଁ। 23 ଥି ଚଲାଇଛେ, ହେଲେ ବି ପୁରା କେତେ ଥଣ୍ଡା ଲାଗୁଛେ। ଆଉ ଆପଣମାନେ ତ ଦେଖିଥିବେ ପୁରା ରଥଯାତ୍ରା, କାଲକା ମୀନା ବଜାର ଯିବି, ମାନେ ଯିମୁ ବେଲେ ଆଜକା ପୁରା ଭିଡ଼ ଥିଲା ବେଲେ ଯାଇ ନି ପାରୁଥିଲୁ। ଆଉ ଇଦି ଆଇଲେ ପୁରା ଗରମ ଲାଗୁଛେ, ଆଉ ପୁରା ଦେଖିପାରୁଥିବେ ମସ୍ତ ଘର। ଏଇନା ମନା ଦିଦି ତାକର୍ ସାଙ୍ଗ ସଙ୍ଗେ ଗୁଟେ କଥା ଲାଗୁଛନ୍। ଆଉ ଯୋଉ ବାହାରୁ ବୁଲି ଆଏମା, ଦେଖିପାରୁଥିବେ ମାଉସୀ ଏନେ କଥା ଲାଗୁଛନ୍। ଆଉ ପୁରା ମସ୍ତ ହେଦି ମାନେ ଫ୍ୟାକ୍ଟ୍ରି ଅଛେ, ଆଉ ସେ କାଁ କହେସନ୍ କି, ମାନେ ଗାଡ଼ି ଗୁଡ଼ା ଯିସି, ଏନ୍ତା କୋଇଲା ଲୋଡ୍ କରସି ଆଉ ଆଲୁ ଭଜା, ଆଲୁ ଚିପ୍ସ। ଆଉ ପୁରା ମଜା ଲାଗୁଥାଏ, କିନ୍ତୁ ଏତେ ଭିଡ଼ ଥିଲା, ଏତେ ଭିଡ଼ ଥିଲା ଯେ ପୁରା ଢୁକି ବି ନାଇଁ ପାରୁଥିଲୁ। ଦେଖିପାରୁଥିବେ, ଏନେ କୁଲର୍ ପଙ୍ଖା ଅଛେ, ହେଲେ ବି ପୁରା ଗରମ ଲାଗୁଛେ। ଆଉ ହେନେ ହେ ଘରେ କିନ୍ତୁ AC ଅଛେ, 23 ଥି ଦେଇଛେ, ହେଲେ ବି ପୁରା ଥଣ୍ଡା ଲାଗିଯାଉଛେ ପୁରା। ଆଉ ଦେଖିପାରୁଥିବେ କେତେ ଆମ୍ ଆନିଛନ୍। ମସ୍ତ। ଏଟା କିଚେନ୍ ଆଏ ସେନେ। ଦେଖିପାରୁଥିବେ କିଚେନ୍ ଆଏ। ମଟର ଟିକେ ଖାଇଛୁ ଯେ କେହି ନିହା ଦୁହା। ଆଉ ଏଟା ଫ୍ରିଜ୍ ଆଏ, ଫ୍ରିଜ୍ ଥି କାଣା ରଖିଛନ୍ ଆପଣମାନେ ଦେଖୁଛନ୍। ମାନେ ଏଠି ବେଡ୍‌ଟା ଲାଗିଛେ, ଯାହା ଖୋଲି ନି ହେବା। ପୁରା ଚେୟାରଟେ ଆପଣମାନେ ଦେଖିପାରୁଥିବେ। ପୁରା କାଣା ରଖିଛନ୍ ଯେ ଗନି ବି ନି ହେବା। ଆଉ ଏନେ କଥା ଲାଗୁଥିଲେ ଭାଗିଥିଲେ ଡରେ ଏନକେ। ଆଉ ତ ଏ ଗାଇସ୍, ହାଏ କରିବି କହୁଥିଲେ, ହାଏ ଟିକେ କରିଦିଅ। ହାଏ କରିଦେଲେ ଦେଖିପାରୁଥିବେ ଆପଣମାନେ। ଆଉ ବ୍ଲଗ୍‌ଟା ଭଲ୍ ଲାଗିଥିଲେ ଆପଣମାନେ like, share, comment, subscribe, bell icon ଦବେଇ ଦେବେ, ସେୟାର ବି କରିଦେବେ ଆପଣଙ୍କର ଦୋସ୍ତମାନର୍ ନିକେ। ଆଉ ବ୍ଲଗ୍ ବନାବାର କେତେ ମେହନତ ଲାଗ୍ସି ଆପଣମାନେ ବି ଜାଣିଥିବେ। ଆଉ ଏଇ ବ୍ଲଗ୍‌ଟା ଏତ୍କି ନ, ଆଉ ନେକ୍ସଟ ଭିଡ଼ିଓ ଥି ଫେର୍ ମୀନା ବଜାର ଯିମା ଆଉ ଆପଣମାନକେ ଦେଖାବି। ତ ବାଏ।